ରାୟପୁର ଭିଲାଇର ଅଇଛେଁ। ଆର୍ ବେଶୀ ହଇରାଣ ହେଇଗଲିନ, ଅନେକ ପଇସା ମୋର୍ ଲୁଟି ଦେଲେନ। ମୁଇଁ ଆପଣର ଆଜ୍ଞା ସାର୍‌ର ଇଟା ମାଧ୍ୟମରେ ଅଇଛେଁ। ଆର୍ ମତେ ଫୁଲ୍ ବିଶ୍ୱାସ ଲାଗୁଛେ କି ଆପଣର ସୁନାନୀ ଆଜ୍ଞା ଆଶୀର୍ବାଦରୁ ଭଲ୍ ହେଇଯିବି ବୋଲିକରି। ହଁ ସାର୍, ମୁଇଁ ଏଇଟା ସବୁ ଚେରିମୂଲି ଜଙ୍ଗଲ କଲେକ୍ସନର ମେଡିସିନ ଦଉଛେ। ଆଜ୍ଞା ସାର୍। ବିଶ୍ୱାସ କରି ଖାଇବ। ଆଜ୍ଞା ସାର୍। ପୁରା ଭଲ୍ ହେଇଯିବ। ଆଜ୍ଞା ସାର୍, ଆପଣଙ୍କର ଯେତେ ଆଶୀର୍ବାଦ ସାର୍। ହଁ, ପୁରା ଏଇଟା ଗୋଟେ ପାନ୍ ମୁଁ ତମକୁ ଖୁଆଉଛେ। ଆଜ୍ଞା, ଆଜ୍ଞା ସାର୍। କେତେ ଦିନ ରିଜଲ୍ଟ ଦେବା? ଆଜି ହେଲା 25 ତାରିଖ। ଆଜ୍ଞା ସାର୍। ହଁ। 1 ତାରିଖ ଭିତରେ। 1ରୁ 5 ତାରିଖ ଭିତରେ ତମର ରିଜଲ୍ଟ ମତେ ତମେ ଫୋନ୍ କରିକି ମତେ ଜଣାବ। ବିଲକୁଲ ଆଜ୍ଞା, ଆଜ୍ଞା ସାର୍। ବିଲକୁଲ ଭଲ୍ ହେଇଯିବ, ଟେନସନ୍ ନେବାର ଦରକାର ନାଇଁ। ଆଉ ଯେନ୍ତା ବତାବି ମତେ ବହୁତ ଲୁଟି ଦେଲେ ନା ଆଜ୍ଞା, ଜାଣିଲେ କି ନାଇଁ? ଯେନ୍ତା ଖାଇବ, ଆଜ୍ଞା। ମୁଇଁ ସେନ୍ତା ବତେଇବି। ହଁ ସାର୍, ହଁ। କଣ୍ଟିନ୍ୟୁ ଖାଇବ। ଆଜ୍ଞା ସାର୍, ବିଲକୁଲ ଆଜ୍ଞା।